ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୋର୍ ନ୍ୟୁ ବ୍ଲଗ୍ ହାଉସ୍ ୱାଇଫ୍ ଲିଲିକେ ସମକୁ ସ୍ୱାଗତ କରୁଛେଁ। ଆଜିର ମୋର୍ ଭିଡିଓକେ ଦେଖୁନ୍। ଆଉ ଏଟା ସକାଲୁ ସକାଲୁ ପୂଜା ପୂଜି କରି ନେଇ କରି, ବାକି କାମ୍ ସାରି ନେଇ କରି ଏଟା ଘରର୍ ଲାଗି ପାଏନ୍ ଛିନୁଛେଁ। ବାହାରେ ଇଟା ମଟର୍ ଡାଇରେକ୍ଟ ପାଇପ୍ ଲଗା ହେଇଛେ ବେଲେ ଇଟା ପାଏନ୍ ଛିନୁଛେଁ। ଆଉ ଦୁହି ବାପ୍ ପୁଅ ଲାଗି ସବୁ ରନ୍ଧାବଢ଼ା ବି କରିନେଲିନ, ସେଟା ଅଲଗା ଭିଡିଓ ଥି ଦେଖାମି, ସେ ରନ୍ଧାବଢ଼ାଟା ନାଇଁ କରି। ବେଲେ ବାସି ଏଟା କେତନିଟେ ଥିଲା ବେଲେ ନାସ୍ତା ଆଉ ନାଇଁ କରେନ, 1-1:30 ବଜେ ଖାଏସି ବେଲେ ହେତ୍କି ବେଲେ ବାସି କେତେ ଖାଏମି ବଏଲି। ଆଉ ଇଟା ବାସି ଖାଇନେଲି ସକାଲୁ ସକାଲୁ, ବାବୁ ତୁନ୍ ମାନେ ଛାଡ଼ି ଯାଇଥିଲା ବି। ହେଲେ ନୂଆ ନୂଆ ହେଣ୍ଡୁଆ ପାତଲ୍ଘଣ୍ଟା ଚିଟ୍କି କରି ଭଲ୍ ଲାଗ୍ସି ବି। ବେଲେ ହେଟା ହେଣ୍ଡୁଆ ପାତଲ୍ଘଣ୍ଟା ଚିଟ୍କି ନେଇଛେଁ, ମିକ୍ସଚର୍, ଆଉ ହେଟା ବାସି ଖାଇ ନଉଛେଁ। ଆଉ ପଛେ ଭୋକ୍ କଲେ ଫେର୍ ଭାତ୍ ଖାଏମି। ନୂଆ ନୂଆ ହେଣ୍ଡୁଆ ହେଲେ ଭଲ୍ ଲାଗ୍ସି। ହେଣ୍ଡୁଆ ପାତଲ୍ଘଣ୍ଟା ହେଟା ଚିଟ୍କିଛେଁ, ଆଉ ମିକ୍ସଚର୍ ଆଉ ବାସି। ଏକ୍ଲା ଥିବ ବେଲେ। ବାସି ଥିଲା ଯେ ମୁଇଁ ବି ଖାଇନେଇଛେଁ ନାସ୍ତା ବେଲେ। ନିଜର୍ ଲାଗି ଟିଫିନ୍ ବନାବାର୍ କେ ମନ୍ ନାଇଁ ଲାଗେ। ବାବୁ ଯେନ୍ ଯେନ୍ଟା ଛାଡ଼ି ଯାଏସି, ସେ ଜିନିଷ୍ ମାନେ ସବୁ ଖାଇନେଲେ ତ ହେତି ପେଟ୍ ପୁରି ଯାଉଥିସି। ଛୁଆମାନେ ଫେର୍ ଇଟା ଖାଏମୁ ବଲିନେବେ, ସେ ଜିନିଷ୍ କେ ଫେର୍ ନାଇଁ ଖାନ୍, ଫେର୍ ଅଲଗାଟା ଖାଏବେ। ବେଲେ ଆମେ ତ ବେଶୀ ଜଣ୍ ନାଇଁନ। ବେଲେ ହେଥିର୍ ଲାଗି ଆଉ ନାସ୍ତା ନାଇଁ ବନେଇନ। ଆଉ ଏଟା ଦୁକାନ୍ ବନ୍ଦ କଲି 1 ବଜେ, ଆଉ ପାଖର୍ ଗୁଟେ ଘରେ କପଡ଼ା, ସମ୍ବଲପୁରୀ କପଡ଼ା ବାଲାକେ ଡାକିଥିଲେ ବେଲେ ଇଟା ଯାଉଛେଁ। ଦୀପାବଲି ଲାଗି ଦୁହି ବାପ୍ ପୁଅର୍ ଲାଗି ସାର୍ଟ କପଡ଼ା ଘିନିନେମି, ଗିଫ୍ଟ ଦେମି ବୋଲି ଭାବିଛେଁ, ସରପ୍ରାଇଜ୍ ଗିଫ୍ଟ। ଇଟା ସମ୍ବଲପୁରୀ ପିସ୍ ମାନେ ଦେଖଲୁଁ ସବୁ। ଆଉ ଆମର୍ ଏ ଲାଇଟ୍ କଲର୍ ପସନ୍ଦ କରସନ୍, ଡିପ୍ ଟା ପସନ୍ଦ ନାଇଁ କରନ୍ ବେଲେ ତାକର୍ ଲାଗି ଲାଇଟ୍ କଲର୍ ର ପିସ୍ ଟେ ବାଛଲି। ଆଉ ହେଟା ଗୁଟେ ପାଟ ଡୁପ୍ଲିକେଟ୍, ହେଟା ପାଟ ବାଗି ଦିଶୁଛେ ପୁରା। ହେଟା କଟକିଆ ମାନେ ବେଶୀ ଘିନସନ୍ ହେନ୍ତାଟା ବୋଲୁଥିଲା ହେଟା। ଦିହି ଯାକି ସମାନ ନାଇଁ ଥାଏ, ଖାଲି କୁଜନ ଥିବା ଦିହି ପିଲି। ଡୁପ୍ଲିକେଟ୍ ହେ। ଧଡ଼ି 3 ନମ୍ବର, 4 ନମ୍ବର ପସନ୍ଦ ହୁଏ। ଧଡ଼ି ଭଲ୍ ନାଇଁ ଦିଶବାର୍, ସେ ବଡି ଯେନ୍ତା ହଉ। ଏଇଟା ଡବଲ କଲର୍ ହେ। ତାର୍ ବାପାର୍ ଲାଗି ଆଉ ବାବୁର୍ ଲାଗି ସାର୍ଟ ପିସ୍ ଆନଲି, ଆଉ ବାବୁ ଖାଏବା ବୋଲି ଗୁପଚୁପ୍ ଆନଲି, ଆଉ ମୋର୍ ଲାଗି କିଛି ନି, ମୋର୍ ଲାଗି କିଛି ଗିଫ୍ଟ ବି ନାଇଁ ନେଲେ। ଆଉ ଇଟା ତାକର୍ ଲାଗି ବାଛଲି, କେନ୍ତା ଦିଶୁଛେ କହେବେ। ଆଉ ଏଟା ବାବୁର୍ ଲାଗି ଗୁପଚୁପ୍ ନେଇଥିଲି ବେଲେ ସେ ଖାଏଲା। ଆଉ ମୋର୍ ଲାଗି କିଛି ନାଇଁ ନେଲେ। ହେଲେ ମୋର୍ ଭିଡିଓ କେନ୍ତା ଲାଗଲା ଯେ କହେବେ। ଆଉ ଯେନ୍ ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିନେବେ। ଆଉ ତୁମର୍ ସାଙ୍ଗମାନଙ୍କୁ ସେୟାର କରବ, ଆଉ ଯାହାକେ ଭଲ୍ ଲାଗ୍ବା ଲାଇକ୍ କରବ, କମେଣ୍ଟ କରବ। ଆଉ ନେକ୍ସଟ ଭିଡିଓରେ ଫେର୍ ଦେଖାମା, ଏନ୍ତା ଭିଡିଓ ଫେର୍ ଦେଖାମି। ଭିଡିଓ ଦେଖିକରି ସମସ୍ତେ ବୋର୍ ହଉଥିବେ। ବାଏ।